ତମେ କେନ୍ ଗାଁରୁ ଆଇଛ? କେସିଙ୍ଗାରୁ ଆଇଛେ। କେସିଙ୍ଗାରୁ? ହଁ। ପାଏନ୍ ପିଇବାରଟା କେନ୍ତା ବାବା ସୁବିଧା? ପାଏନ୍ ପିଇବାରଟା ନାଇଁ ରେ ବୁଆ। ନାଇଁ ମିଲବା। ପଡ଼ିଛେ, ଗୋଡ଼ ଭାଙ୍ଗି। ଆଜ୍ଞା, ହେ ଦେଖନ୍, ମାଡ଼ ଆମର୍ ସାଙ୍ଗେ ଲାଗିଛନ୍, ଆମକେ ଜବରଦସ୍ତି ଚିରିଛନ୍, ମୋର୍ ପଏତା ଛିଡ଼େଇଛନ୍, ଗୋଡ଼ ଭାଙ୍ଗି ଦେଇଛନ୍ ମୋର୍ ଭାଇ। ମୁଁ ଶୁଣିବା ଆଗ ଶୁଣ। ହଁ। ତୁମେମାନେ ଯୋଉ କରୁଛନ୍ତି, ବେଆଇନ କାମ କରୁଛନ୍ତି। ଦେଖନ୍, ପୁରା ଦାଦାଗିରି ଚାଲିଛେ କୋଭିଡ ହସ୍ପିଟାଲ। ଆଚ୍ଛା, ଦେଖ, ଆମକେ ଥାନାକେ ନିଆଯାଉଛେ। ଆମକେ କଲେକ୍ଟର ଆଜ୍ଞା ହେରେ ଥିଲେ ଯେ, କଲେକ୍ଟର ଆଜ୍ଞା ଥିଲେ ଯେ। ମୁଁ କଲେକ୍ଟର ଆଜ୍ଞା ସେ କଥା ହେବାକେ ଚାହୁଁଛେ। ମୁଁ କଲେକ୍ଟର ଆଜ୍ଞା ସେ କଥା ହେବାକେ ଚାହୁଁଛେ। କଲେକ୍ଟର ଆଜ୍ଞା କାଇଁ ଗଲେ? ଆଜ୍ଞା। ମୋର୍ ଭାଇ ମରିଛେ। ଶାନ୍ତିରେ କହୁଛୁ ସାର୍। ଆଜ୍ଞା। ମୁଁ କଲେକ୍ଟର ଆଜ୍ଞା। ଆଜ୍ଞା, କାଁଥି ଆମେ ସମାଧାନ କରୁଛୁଁ? ଯେନ୍ ହଇରାଣ, କୌଣସି ଡକ୍ଟର ନାଇଁ ଆଜ୍ଞା, ହେଟା ହଉଛେ କଥା। ଚାଲନ୍, ଷ୍ଟାଫକେ ଡାକି ଦିଅନ୍। ଚାଲନ୍, ଚାଲନ୍। ସବୁବେଳେ ଯାଉଛେ ବୋ। ସେନେ ତ ଥିଲେ ତ ଯିବାର କିଏ ନାଇଁ। ସେନେ ତ କିଏ ନାଇଁ ନା। ହେଁ? ସେନେ କିଏ ନାଇଁ ନା, ଖୋଲି ଦେବେ। କେନ୍ ଡକ୍ଟର ନାଇଁ, କେନ୍ ନର୍ସ ନାଇଁ, କେନ୍ ଫାର୍ମାସିଷ୍ଟ ନାଇଁ। ହେଁ? ଇଟା ଧନ୍ଦା ଲଗେଇଛନ୍। ପବ୍ଲିକକେ ମାରବାର ଛଡ଼ା ଆର୍ କିଛି ନାଇଁ। ଦେଖ ତ। ଖାଲି କୁହା ପକୁଡ଼ି ଦି ଜାନିଛନ୍। 20 ଥର ଆଇଲନ। ହେଁ? 20 ଥର ଆଇଲନ। ଚାଲ ବୁଆ, ଚାଲ। ହଁ। ଚାଲ। ବାବା, ତୋର ହାତଟା ଟିକେ ଦେଖା ତ ଗୋ। ଏଇଟା। ଇ ହାତଟା ଖୁଲବା କାଜେ, ଇଟା ସେ ବୋବା କାହିଁ ବେଲୁ ଡାକୁଛେ, ହାତ ଦୁଖୁଛେ ବୋଲିକିନା। ମାତର କି କୌଣସି ଫାର୍ମାସିଷ୍ଟ ନାଇଁ, ଡକ୍ଟର ନାଇଁ, କୌଣସି ନର୍ସ ନାଇଁ। ହଁ? ଇମନକର ସବୁ ଦାଦାଗିରି ଚାଲିଛେ ଇ ପୁଲିସ ବାଲେକର। ଆମର ଉପରେ ପିଟିଛନ୍, ଅତ୍ୟାଚାର କରିଛନ୍। ହଁ? ଇ ପୁଲିସ ବାଲେ ଏତେ ଗୁଣ୍ଡାଗିର୍ଦି ଦେଖଉଛନ୍। କୋଭିଡ ହସ୍ପିଟାଲନେ ଖାଇବାକେ ନାଇଁ, କିଛି ନାଇଁ, ଟ୍ରିଟମେଣ୍ଟ ନାଇଁ, ଡକ୍ଟର ନାଇଁ, କିଛି ନାଇଁ। ଆର ଏ ଗୁଣ୍ଡାଗିର୍ଦି ଦେଖଉଛନ୍ ପୁଲିସ ବାଲେ। ହଁ? ଇନ ଷ୍ଟାଫ ବାଲେ ଗୁଣ୍ଡାଗିର୍ଦି ଦେଖଉଛନ୍। ହଁ? ଏତେ ଗୁଣ୍ଡାଗିର୍ଦି ଛୁଦଉଛନ୍ ଇ କଳାହାଣ୍ଡି ପୁଲିସ। କଳାହାଣ୍ଡି ପୁଲିସ, ହଁ, ହଁ, ମୁର୍ଦାବାଦ, କଳାହାଣ୍ଡି ପୁଲିସ ମୁର୍ଦାବାଦ। କଳାହାଣ୍ଡି ପୁଲିସ ମୁର୍ଦାବାଦ। ଚାଲ।